ଟ୍ରେଣ୍ଡିଂ ଚାଲିଛେ ବଣଭୋଜି, ତ ଦେଶୀ ଷ୍ଟାଇଲ୍, ସମ୍ବଲପୁରୀ ଷ୍ଟାଇଲ୍‌ର ଚିକେନ୍ କରି ବନାମା ଆଜି। ଘରେ ବସିକରି ଫ୍ୟାମିଲି ସାଙ୍ଗେ ଆମେ ଏନ୍ଜୟ କରିପାରମା, ବଣଭୋଜିର ମଜା ନେଇପାରମା। ଆଉ ଚିକେନ୍ କେନ୍ତା ବନାଲେ ବଣଭୋଜିର କି ହୋଟେଲର ବାଗିର୍ ଲାଗ୍ବା, ଆପଣମାନେ ଲାଗି ରହିଥିବେ ଭିଡ଼ିଓ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଇଟା ଦେଖୁନ୍, ମୋର୍ ମା ଘର୍ ଯାଇଥିଲି କିନି, 2-3 ଦିନ୍ ରହିଗଲି ଯେ ଆଏବାର୍‌କେ କେତେ କପଡ଼ା ଗଦେଇ ହେଇଯାଇଥିଲା, ଏଇଟା ସବୁ ଧୁଆ ଧୁଇ କରିଦେଲି ନ ମୁଇଁ। ଧୁଇ ସାରଲି ଆଉ ଫେର୍ ଟିକେ ନାସ୍ତା କାଣା କରବି ଭାବଲି, ଆଉ ନାସ୍ତା କାଣା, ପଖାଲ୍ ଅଛେ ଖାଏସିଁ କହେଲି, ବାସି ପଖାଲ୍ ଏଇଟା ଖାଉଛେଁ। ଆଉ ଆମଚୁର୍ ଥିକେ କିନି ଲେସୁନ୍ ଆଉ କଞ୍ଚା ମିର୍ଚା ଚିଟକି ଦେଇଛେଁ, ବାସି ପଖାଲ୍ ଥି ନୁନ୍ ପିଆଜ୍ ବହୁତ ଟେଷ୍ଟି ଲାଗୁଛେ। ଏଇଟା ଦେଶୀ ଖାନା ଆମର୍, ବାସି ପଖାଲ୍। ଏଟା ଦେଖୁନ୍, ଉଡ଼ାଜାହାଜ୍ ନା କେତେ ପାଖେ ହେଲିକପ୍ଟର ଯାଉଥିଲା, ତ ହେଟା ସେୟାର କଲି। ଆଉ ଆମର୍ ଏଇ ଝାରସୁଗୁଡ଼ା ନେ ନା ବିମାନ ବନ୍ଦର ଅଛେ ନା, ବେଲେ ହେଥିଲାଗି ପୁରା ପାଖେ ପାଖେ ଯିସି, ହେଥିଲାଗି ବହୁତ ଆଗୁଆ ଯାଏସି ବେଲେ ହେଟା ବାହାରକେ ବାହାରି ଯାଇଥିଲି ଆଉ ଦେଖାଲି। ଏଇଟା ଦେଖୁନ୍, ଚିକେନ୍ କେନ୍ତା ମୁଇଁ ବନେଇଛେଁ। ଏଇଟା ହେଇଗଲାନ ପିଆଜ୍ ଆଉ ଅଦା ଲେସୁନ୍‌କେ କିନି ଦେଇଦେଲି। ତେଲ୍ ଗରମ ହେଇଗଲା, ଜିରା ଦେଇଦେଲି, ତାରପରେ ପିଆଜ୍, ଲେସୁନ୍, ଅଦା ଏଇଟା ଦେଇ ଦେଇଛେଁ, ତେଜ୍ ପତର୍ ଦେଇଛେଁ। ଏଇଟା ଲାଲ୍ ହେବାର୍ ତକ୍ କିନି ଭାଜିଦେବି, ମାନେ ପିଆଜ୍‌କେ ଭାଜିଦେବି। ଏଇଟା ଲାଲ୍ ଲାଲ୍ ହେଇଗଲାନ ଦେଖୁନ୍, ଚିକେନ୍ ଲଗେଇଦେବି ଏଖେନ୍। ଆଉ ଏଇଟା ଥିଲା ଶୁକ୍ରବାର ଦିନର ଭିଡ଼ିଓ, କାଲି ଶୁକ୍ରବାର ଥିଲା, ଆଜ୍ ଶନିବାର ଏ। ତ ବହୁତ ଦିନ ପରେ ଏଇଟା ଚିକେନ୍ ଟିକେ ବନାଲୁ। ଆଉ ସବୁବେଲେ ହେନ୍ତା ନି ଖାଉଁ, କେବେ କେନ୍ତା ଆନସୁଁ। ଆଉ ଏଇଟା ନା ମୋର୍ ଶାଶ୍ ହେନ୍ତା ବନାସନ୍, ମୁଇଁ ଦେଖିଥିଲି। ମୁଇଁ ତ ଚିକେନ୍ ବନେଇ ନି ଜାନୁଥିଲି କେବେ, ଚିକେନ୍, ମଟନ୍ କି ମାଛ୍ ମୁଛା କିଛି ନି ଜାନୁଥିଲି। ମାଛ୍‌ଟା ବି କିନି ମୁଇଁ ୟୁଟ୍ୟୁବ୍‌ରୁ ଦେଖିକରି ଶିଖିଥିଲି। ୟୁଟ୍ୟୁବ୍ ଦେଖିକରି, ୟୁଟ୍ୟୁବ୍ ଦ୍ୱାରା ବହୁତ କିଛି ଶିଖି ପାରବେ। ଆଉ ବହୁତ କିଛି ଶିଖବାର୍ ଜିନିଷ୍ ବି ମିଲସି, ବହୁତ କିଛି ଜାନବାର୍ ଜିନିଷ୍ ମିଲସି। ଆଉ ଭଲ୍ ଜିନିଷ୍ ବି ଏ, ଖରାପ୍ ଜିନିଷ୍ ବି ଏ, ସବୁ ଜିନିଷ୍ ଥିସି। ଲେକିନ୍ ଭିଡ଼ିଓ ଜାନିକି ବଢ଼ିଆ ବଢ଼ିଆ ରେସିପି ଦେଇଥିସନ୍, ଫ୍ୟାମିଲି ଭ୍ଲଗ୍ ମାନେ ବହୁତ ବଢ଼ିଆ ବଢ଼ିଆ ଲାଗ୍ସି। ତ ଯେନ୍ତା କି ପ୍ରଶାନ୍ତ ତରୁଣ ସମ୍ବଲପୁରୀ ଭ୍ଲଗ୍‌ର, ନିରୁପମା ନିରୁର, ସେନୁ ଉର୍ମି କୁକିଂ ଭ୍ଲଗ୍, ତାରପରେ ଆଜକାଲ୍ ନୂଆ ନୂଆ ଫେର୍ ବନଉଛନ୍ ଝିଲି ଦିଦି ଯେନ୍ ଅଛନ୍, ପ୍ରିଦେବ ସମ୍ବଲପୁରୀ ଭ୍ଲଗ୍, ତାରପରେ କେତେ ଆଉ ନାଁ ଧରବେ, ଏଖେନ୍ ମୋର୍ ଲାଇଭ୍‌ରେ ଯୁଡ଼ି ରହୁଛନ୍ ନୂଆ ନୂଆ ବହେନ୍ ମାନେ। ଏଇଟା ଦେଖୁନ୍, ମସଲା ରେଡ଼ି କରିଦେଲିନ, ଜିରା, ଲେସୁନ୍, ଅଦା, ଶୁଖା ମିର୍ଚା, କଞ୍ଚା ମିର୍ଚା, ଏଇଟା ପିଆଜ୍ ଆଉ କାଟି କାଟିକିରି ଦେଇଦେଲିନ। ଏଇଟା ପିସେଇ ଦେବି ମସଲା। ଆଉ ଅଦା ଟିକେ ଦେଲେ ନା ଆହୁରି ବଢ଼ିଆ ଲାଗ୍ସି। ତ ଏଇଟା ପିସେଇ ଦେଲି, ଦେଖୁନ୍ ମସଲା ହେଇଗଲା ରେଡ଼ି। ତ ଏଦି ଚିକେନ୍ ବି ରେଡ଼ି ହେଇଗଲାନ, ହଲ୍ଦି ନୁନ୍ ତ ଦେଇ ଦେଇଛେଁ ଆଉ ଏଟାକେ କଷି ଦେଇଛେଁ। ତ ଦେଖୁନ୍, ତେଲିଆ ଅଂଶ ତାର୍, ମାନେ ତେଲ୍ ଥି ଭାଜି ହେଇକିରି ତେଲ୍ ଅଲଗା ହେଇଗଲାନ ଆଉ ମାଂସ ଅଲଗା ହେଇଗଲାନ। ଏନ୍ତା ବନାଲେ କିନି ଆଇଁଷିଆ ନି ଲାଗେ, ବଢ଼ିଆ ଲାଗ୍ସି। ଆଉ ଏନ୍ତା ପହିଲେ ମସଲାଟା ପଛେ ଦେସି ମୁଇଁ। ଆଉ ସେଟା କିନି ପହିଲେ ମସଲା ଭାଜି କରି ବି ପଛିକା ଚିକେନ୍ ଦେଲେ ବି ହେସି। ଲେକିନ୍ ଏନ୍ତା ହି ବନେଇ ଦେଖବେ ଆପଣମାନେ, ଯଦି ଏନ୍ତା ବନାସନ୍ ବେଲେ ଜାନିଥିବେ। ଆଉ ଯେ ନି ବନେଇ, ଏନ୍ତା ବନେଇ ଦେଖବେ, ଦେଖବେ ବହୁତ ଟେଷ୍ଟ ଲାଗ୍ବା ବଣଭୋଜିର, ମାନେ ବଣଭୋଜି ଥି ବି ଏନ୍ତା ବନାବେ ହେଲେ ବି। ଏଖେନ୍ ତ ଆଜକାଲ୍ ବଣଭୋଜି କରି ଯାଉଛନ୍, ଏଟା ଡିସେମ୍ବର ମାସେ। ତ ମୋର୍ ହଜବେଣ୍ଡ ଘରେ ବି କାଲି ଯିବେ ବଣଭୋଜି କରବାର୍ ଲାଗି ଫ୍ରେଣ୍ଡମାନେ, ତାଙ୍କର୍ ସାଙ୍ଗମାନେ। ତ ଏନ୍ତା ହିଁ ବନେଇକିରି ଖାଇ ଦେଖବେ ଆପଣମାନେ ବି, ଏଟା କହୁଛେଁ। ଟ୍ରେଣ୍ଡିଂ ଚାଲିଛେ ଏଖେନ୍ ବଣଭୋଜିଟା। ଆଉ ବଣଭୋଜି କରିକେ ଯାଉଛନ୍ ଫ୍ୟାମିଲି ମାନେ ପିକନିକ୍ ସ୍ପଟ୍ସ ମାନକେ। ଏଖେନ୍ ଦେଖବେ କେତେ ଭିଡ଼୍ ଥିବେ। ଆଉ ଡିସେମ୍ବରରେ ବୁଲି ବୁଲା ଗଲେ ଫେର୍ କିନି ଟିକେ ଭଲ୍ ଲାଗ୍ସି। ଗୁଟେ ହାତେ ମୋବାଇଲ୍ ଧରିଥିଲି ଆଉ ଗୁଟେ ହାତେ ଘାଟୁଥିଲି ଯେ କଡ଼େଇଟା ବି ଟେଢ଼ା ଟେଢ଼ା ହେଇଯାଉଥିଲା। ଆଉ ଏଇଟା ଦେଖୁନ୍, ମିର୍ଚା ବି ଯେତ୍କି ଦରକାର୍ ମୁଇଁ ହେତ୍କି ଦେସି, ଆମେ ବେଶୀ ମିର୍ଚା ବି ଖାଇ ନି ପାରୁଁ। ଠିକ୍ ଟିକେ ଟିକେ ଝାଲ୍ ଝାଲ୍ ଲାଗୁଥିବା ହେତ୍କି କ ଦେସି। ଆଉ ଇଟା ହେଇଗଲାନ, ଭାଜିକେ ମସଲା କଷି ହେଇଗଲାନ, ତ ମସ୍ତ ପୁରା ହେଇଥିଲା, ୟମ୍ମି ଟେଷ୍ଟି, ଲାଲ୍ ବାହାରି ଯିବା ପୁରା, ହେନ୍ତା ବନିଥିଲା। ତ ଏଇଟା ଭଜା ହେଇଗଲା, ମସଲା କଷି କୁଷା କରି ମାଂସ ରେଡ଼ି ହେଇଗଲା ବେଲେ ଏଇଟା ପାଏନ୍ ଦେଇଦେଲି ଫେର୍। ଆଉ ପାଏନ୍ ଦେଲେ ଟିକେ ଫୁଟ୍ବା ନା, ଆଉ ଟିକେ ଟିକେ ଝୋଲ୍ ଝୋଲ୍ ରହେବା ନା, ବେଶୀ ଝୋଲ୍ ଝୋଲ୍ ନି, ମାନେ ଏନ୍ତା ମସଲା ଅଲଗା, ପାଏନ୍ ଅଲଗା, ଚିକେନ୍ ଅଲଗା ହେଇଗଲେ ଭଲ୍ ନି ଲାଗେ କିନି, ହେଥିଲାଗି ଟିକେ ଟିକେ ଲଦବଦିଆ ଥିଲେ ଭଲ୍ ଲାଗ୍ସି। ତ ଇଆଡ଼େ ମୋର୍ ଭାତ୍ ବି ହେଇଗଲାନ। ତ ମୁଇଁ ତ ଡେଲି ରୁଟିନ୍ ଦେସି ଫ୍ୟାମିଲି ବ୍ଲଗ୍ ମୋର୍ଟା। ଆଉ ଇଟା ଦେଖୁନ୍, ଭାତ୍ ବି ହେଇଗଲାନ, ଗାଲିକିରି ଇଟା ରଖିଦେଲିନ। ଆଉ ଇଆଡ଼େ ହଉଛେ ଚିକେନ୍, କେତେ ବଢ଼ିଆ ଫୁଟ୍ ଫୁଟ୍ ଫୁଟି ଯାଉଛେ। ଆଉ ଆମର୍ ବାବୁ ଯାଇଛେ ତାର୍ ସ୍କୁଲ୍ ନେ, ଫଙ୍କସନ୍ ହଉଛେ, ତ ଆମେ ଦୁଇ ଜଣ ଥିଲୁ, ମୋର୍ ହଜବେଣ୍ଡ ସାଙ୍ଗେ ଥିଲୁ। ତ ଇଟା ଆମେ ବେଶୀ ନି, 50 ଟଙ୍କାର ଚିକେନ୍ ଆନଲେ ହେଇଯିସି। ଆଉ 50 ଟଙ୍କାର ଆନି ଆଇଲେ କିନି ଘରେ ବନେଇକିରି ଖାଇଦେସୁଁ, ଦୁଇ ଟାଇମ୍ ବି ହେଇଯିସି, ବେଶୀ ନି ଖାଉନ, ଦୁଇ ଟାଇମ୍ ବି ଖାଇଦେସୁଁ। ଇଟା ଦେଖୁନ୍, ଧନିଆ ପତର୍ ଦେଇଦେଲି, ଚିକେନ୍ ହେଇଗଲା ବେଲେ ଚିକେନ୍ ମସଲା ଦେଇଦେଲି। ଆଉ ତ ମୋର୍ ଚ୍ୟାନେଲ୍କେ ଯେ ଯେ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ ଜଣାଉଛେଁ। ଯେ ଯେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥିବେ ଆଉ ନୋଟିଫିକେସନ୍ ପଲେଇଯିବା। ପ୍ୟାର୍ରେ ଗୁଟେ ଗୁଟେ କମେଣ୍ଟ ବି କରିଦେବେ, କଞ୍ଜୁସି ନି କରବେ। ଆଉ ଏଇଟା ଦେଖୁନ୍, ମୁଇଁ ଖାନା ବାଢ଼ୁଛେଁ ଇଟା। ଆଉ ଆଜ୍ କାଁ କାଣା ବନିଥିଲା ଦେଖୁନ୍, ଟିକେ ହୋଟେଲର ମଜା ନେବାର୍ ଥିଲା। ତ ଏଇଟା ଦେଖୁନ୍, ଭାତ୍ ବାଢ଼ି ଦେଲିନ, ଦାଏଲ୍ ବି ପୁରା ଗରମା ଗରମ ଅଛେ, ଆଉ ବହୁତ ଟେଷ୍ଟ ବି ଲାଗୁଥିଲା ଆଜିର୍ ଚିକେନଟା। ଆଉ ଇଆଡ଼େ ଦାଏଲ୍ ବାଢ଼ି ଦେଲିନ, ସବୁ ଗରମା ଗରମ, ଗରମ ଗରମ ଚିକେନ୍ ଝୋଲ୍, ଦାଏଲ୍, ଭାତ୍ ଖାଇଦେବନି, ବହୁତ ଟେଷ୍ଟି ଲାଗ୍ସି। ତ କେନ୍ତା ମୁଇଁ ବନାଲି ଯେ, ଦେଖଲେ ଆପଣମାନେ ଆଉ କେନ୍ତା ଲାଗ୍ବା ଯେ ନିଶ୍ଚୟ ବତାବେ ମୋର୍ ଭିଡ଼ିଓ ଗୁରା। ଏଇଟା ଦେଖୁନ୍, ବାଢ଼ି ଦେଲିନ, ପିଆଜ୍ ଦେଇଦେଲିନ, ଇଆଡ଼େ ଦେଇଦେଲି ଚିକେନ୍। ଆଉ ଚିକେନ୍ ଥାଲି ଆଜିର୍ ଥାଲି, ମାନେ ଖାନାର ଥାଲି ଆଜି ରେଡ଼ି କରିଛେଁ ମୁଇଁ। ଆଉ ବହୁତ ଦିନୁ ଭାବୁଥିଲି ବାଢ଼ବାର୍ ଭିଡ଼ିଓ, ମୁଇଁ ତ ଦେଇ ନି ପାରବାର୍, ଏଥର ଦେବି ଟିକେ କହିକିରି, ଆଉ ଇଟା ଫେର୍ ଦେଲି। ଦେଖୁନ୍, ଆଚାର୍ ଟିକେ ଦେଲି, ଆଚାର୍, କଞ୍ଚା ମିର୍ଚା, ଆଉ ମୋର୍ ହଜବେଣ୍ଡକେ ପରସି ଦେଲି ଖାଏବାର୍ ଲାଗି। ଦେଖୁନ୍, ଖାନା ବନିଛେ ଚିକେନ୍, ପିଆଜ୍, ଦାଏଲ୍, ତାର୍ ପରେ ମିର୍ଚା, ଆଚାର୍, ତାର୍ ପରେ ଭାତ୍। ଇଟା ଖାଇ ବସିଛନ୍। ତାର୍ ପରେ ମୁଇଁ ବି ଖାଇ ବସବି। ଇଟା ଗରମ ଅଛେ ଯେ ଚଟ୍ ଚଟ୍ କରୁଛେ, ଫୁକି ଫୁକି ଖାଉଛନ୍ ଛୁଆମନ ଲେକେ। ଫେର୍ କପଡ଼ା ଶୁଖା ହେଇଛେ ନ, ରଖବି। ଇଟା ଫେର୍ ମୁଇଁ ଖାଇ ବସିଛେଁ। ଆଉ ଖାନା ଟିକେ ଖାଇଦେସି, ତାର୍ ପରେ ଯାଇକିରି ଫେର୍ ବାକି କାମ୍, କେତେ ଆଉ କାମ୍ କରବ, ବାସନ୍ ମଜା ହେବା, ତାର୍ ପରେ ରେଷ୍ଟ କରିକିରି ଫେର୍ ରାତିର୍ ଖାନା ବନାସି। ତ ଏଇଟା ସାରିକିରି ଫେର୍ ଟିକେ ବାହାରେ ଖରାନେ ବସବି। ବାଦଲ୍ ବାଦଲ୍ ତ କରୁଛେ, ଖରାନେ ଟିକେ ବସଲେ ଭଲ୍ ଲାଗ୍ବା। ତ କାଣା ଆଉ କର୍ମା, ଲାଇଫ୍ଟା ତ ହିଁ ଏନ୍ତା ଏ। ତ ଘରେ ବସିକରି ହଜବେଣ୍ଡ ୱାଇଫ୍, ଆମର୍ ତ ଏତ୍କି ନ ଫ୍ୟାମିଲି, ତ ମଜା ନେଇଗଲୁ ବଣଭୋଜିର। ଖାନା ଖାଇ ସାରିଲି ରେ ବୁଆ, ଟିକେ ବସି ନେ ବାହାରେ, ଭଲ୍ ଲାଗ୍ବା। ଖରା ତ ନି ଦେବାର୍, ବାଦଲ୍ ବାଦଲ୍ କରୁଛେ, ହେଲେ ବି ଟିକେ ବସୁଁ ବାହାରେ, ଭଲ୍ ଲାଗ୍ବା। ଆଉ ଆପଣମାନେ କାଣା କାଣା ବନେଇଥିଲେ?